ବଏଲ୍ ହେଇଗଲା ସେଟା। ବୁଢ଼ା ସାପ୍ ଗୁଟେ ଆସିକରି ତାକେ ଗିଲି ଖୋଜୁଥାଏ। ବେଲେ ଭଗବାନକେ ଡାକଲା ଯେ, "ଏ ଭଗବାନ, ମୋକେ ତ ସାପ୍ ଗିଲିକେ ଆସୁଛେ।" ଶିବ ଭଗବାନ। ଅଛେ ତ, ଦେଖିଯିମା ଆମେ ଟିକେ। ଯିମୁ, ଦେଖି ଯିମା ଆମେ। ଆଜ୍ ଆମେ ଯାଉଛୁଁ ଚାର୍ରି ପାହାଡ଼ ବୁଲି କାଜେ। ଚલો ଦେଖମା ଚାର୍ରି ପାହାଡ଼। ଏନୁ ସେ ଆମର କମ୍ ସେ କମ୍ 15 କିଲୋମିଟର ହେବା। ଯାଉଁ ଦେଖିକେ ଯାଏ, ହେଲା, ଚલો। ଆଚ୍ଛା, ତୁଇ ବୁଲେ ଦେଖି ଆଇଛୁ? ଏ ପାହାଡ଼ ଉପରେ କାଣା ଅଛେ? ମନ୍ଦିର। ମନ୍ଦିର ଅଛେ? କାଁ ମନ୍ଦିର? ଶିବ ଭଗବାନ। ଅଛେ ତ, ଦେଖିଯିମା ଆମେ ଟିକେ। ଯିମୁ, ଦେଖି ଯିମା ଆମେ ବି। ନାଇଁ ଅଛ? ବାଦପଡ଼ା। ବାଦପଡ଼ା, କେନ୍ ଅଛେ ଘର? ବାମଡ଼ା। ବାମଡ଼ା ନାଇଁ ଅଛ? ହଁ। କେବେ ଆଇଛ? ଆଜି ସକାଲେ। ଆଚ୍ଛା। ବୁଲି ଦେଖିକି ପଲେଇ ଆସିଲ? ହଁ। କେନ୍ତା ଲାଗଲା ଜାଗାଟା? ବହୁତ ଭଲ୍ ଲାଗଲା। ଓହୋ। ଏ ଗାଁ ଉପରେ କାଣା କାଣା ଅଛେ? ଅଛେ, ଆମର୍ ଭଗବାନର ପାଦ ଅଛେ। ଆଚ୍ଛା, ଆଉ? ଆଉ ଭଗବାନ ଅଛନ୍। ମୁଢ଼ି ଗୁଟେ ଅଛେ। ଆଚ୍ଛା, ମନ୍ଦିର ଅଛେ କେନ୍ତା ଉପରେ? ମନ୍ଦିର ଗୁଟେ ଅଛେ। ହଁ, ହଁ। ଦୁଇଟା ଅଛନ୍। ହଁ। ଶିବ ମନ୍ଦିର ଅଛେ। ଶିବ ମନ୍ଦିର ଅଛେ। ହଁ। ଯାଇକିନା ଯେ ଗୁମ୍ଫା ଅଛେ। ଗୁମ୍ଫା ଅଛେ। ଅନେକ ପ୍ରକାର ଗୁମ୍ଫା ଏକ ନମ୍ବର ଅଛେ ପୁରା। ଆମେ ଢୁକିକିରି ବାହାରିକିରି ଦେଖ ପୁରା। ଆଚ୍ଛା। ଗୁମ୍ଫାରେ ପୁରା ମସ୍ତ ଲାଗଲା। ହଁ। ଆଉ ଭଲ୍ ଲାଗଲା। ଆଉ ଇନେକେ ଆସੋ, ଆରୁ ସଭେ ଟିକେ ଏନ୍ଜୟ କରୁ। ହଁ, ଆଉ ପୁରା ହାପି, ମତଲବ କି ଆମର ଚାରୁପର୍ତ୍ତା ପୁରା ବହୁତ ଫେମସ୍ ଜାଗା ହେ। ହଁ, ପୁରା ବହୁତ ଭଲ୍ ଲାଗଲା। ସାପ୍ ଅଛେ, ଭଗବାନଙ୍କର ପାଦ ଅଛେ, ଆଉ ସେ କେଛୁ ଅଛେ, କଙ୍କଡ଼ା ଅଛେ, ସେ ଭଗବାନ ଯୁଗରେ ଯେନ୍ଟା ହେଇଥିଲା, ସେ ଭଗବାନ କାଟିଛନ୍, ସବୁ ପୁରା ସୁବିଧା ମସ୍ତ ଅଛେ। ଏତାର କାହାନୀ କିଛି ଜାଣିଛ କାଁ ଟିକେ? କିଛି ତାର କାହାନୀ କିଛି? ଆମେ ତ ଜାଣିନି, ଆମେ ତ ଜାଣିନି, ଲେକିନ୍ ଗାଁର ଗୋଟେ ପୁରଖା ଅଛନ୍, ତାଙ୍କୁ ଟିକେ ପଚରେଇ ଦେବା ଦେ, ଆପଣ ଟିକେ ପଚରେଇ ଦେଉନ୍। ଟିକେ କହୁନ୍ ଟିକେ ଏ ପାହାଡ଼ ବିଷୟରେ କିଛି। ହଁ ଆଜ୍ଞା, ଇଟା ତ ପୂର୍ବରୁ ଇଟା ଗୁଟେ ପାହାଡ଼ ହେ, ଇଟା ଗୁଟେ ଜନମ୍ ନୁ ନି ହେଇ। ହଁ। ଇଟା ଗୁଟେ ମାନେ ପୁରଖାରେ ଚଲୁଥିଲେ, ମାନେ ନାଚୁଥିଲେ, ଡେଗୁଥିଲେ, ମାନେ ପୁଷ୍ପୁନିରେ, ହେତେବେଲେ ଇଟା ଗୁଟେ ପାହାଡ଼ଟା ଗୁଟେ ଆସିକରି ଲୋକ୍ କେତେଟା ଖାପିଛେ। ହଁ, ହଁ। ସେଥିରୁ ରାନୀ ଗୁଟେ ପିଠା ପୋଡ଼ୁଥିଲା, ବୁଢ଼ା ସାପ୍ ଗୁଟେ ଆସିକରି ତାକେ ଗିଲି ଖୋଜୁଥାଏ। ବେଲେ ଭଗବାନକେ ଡାକଲା ଯେ, "ଏ ଭଗବାନ, ମୋକେ ତ ସାପ୍ ଗିଲିକେ ଆସୁଛେ, ତୁଇ ଆ ଜଲ୍ଦି।" ଆଏଲା, ଆରୁ ମହାବୀର ଗୁଟେ ପାତ୍ ଦେଇକରି, ଇନେ ଗୁଟେ ପାତ୍ ଦେଇକରି ସାପ୍‌କେ ସାତ୍ ପିସ୍ କାଟିଛେ। ହେତ୍କି କହିକରି। ହଁ, ଠିକ୍ ଅଛେ। ହେତ୍କି ଅଛେ କହ ଉପରେ। ସାପ୍ ବି ଅଛେ ଉପରେ ନା? ହଁ, ହଁ, ଠିକ୍ ଅଛେ। ଧନ୍ୟବାଦ। ତ ଆମର୍ ବନ୍ଧୁ ସାଙ୍ଗେ ଗୁଟେ କଥା ହେମା। ସେରା କାରିଗର ହନ୍, ସିଲ୍ ବନାସନ୍। କେନ୍ତା ବନାସନ୍ ଏଟା ସେରା ବତାମେ ହେଲା। ଏ ସିଲ୍‌ଟା କେନ୍ତା ବନାସ? ଏ ସିଲ୍‌ଟା ମାନେ ଏକ ମୁଠ୍ ଥିସି, ଏଟାକେ କାଟସୁଁ। ଘୁଟାଥି କାଟସୁଁ, ଏନ୍ ଆମେ ମାନେ ଏଟାକେ ସାଇଜ୍ କରସୁଁ, ହାତେ କେତେ ଲମ୍ବା। ଆଚ୍ଛା। ଆର୍ ଚଉଡ଼ା ମୁଠେ କେତେ ଥିସି, ହେଟାକେ ଫାଲି ଦେସୁଁ, ଆଉ ହେଟାକେ ମାର୍ତୁଲ୍ ଥି ଆର୍ ଛେନି ଘାନା ଥି କାମ୍ କରସୁଁ। ଗୁଟେ ସିଲ୍ଟା ମାନେ ସାଇଜ୍ କରିକିରା ଆଏଜ୍ ଦୁଇଟା ନେଉଛେ, ହେଲେ 4 ଦିନ ଥି ମାନେ ଦୁଇଟା ତିଆରି ହେବା। ଗୁଟେ ମାନେ 4 ଦିନ ଲାଗ୍ସି ଗୁଟେ, ଦୁଇଟା ତିଆରି ହେଇଗେଛେ? ମାନେ ଦୁଇଟାକେ 6 ଦିନ ଲାଗ୍ସି। 6 ଦିନ ବନେଇ ଗେଛେ ସେଟାକେ? ହଁ, ହଁ। ଦୁଇଟାକେ ମାନେ 6 ଦିନ ପୁରା ଲାଗିଯିସି। ହଁ। ଏନେ ସେ ବୁହିକିରା ଉତରାସ ତଲକେ? ହଁ, ଉପରୁ ମାନେ ବୁହିକିରା ନି ଉତରାଲେ ନି ବନେ, ସାଇଜ୍ କରିଦେସୁଁ। ହଁ। ଆଉ ଫିନିସିଂଟା କେନେ କରସ? ଘରେ ନ କରସୁଁ ଫିନିସିଂଟା। ହଁ। ଫିନିସିଂ କଲା ପରେ ଏଟା ମାନେ ବିକି ପାରବ ଏଟା ନା? ହଁ, ଫିନିସିଂ କରଲା ପରେ ଗାଁ ଗାଁ ବୁଲେଇକିରି ବିକୁଛୁଁ। ଆଚ୍ଛା। ହଁ। ଠିକ୍ ଅଛେ। ହଁ। ଏ ବନେଇକରି ଦେଖାଅ ଟିକେ କେନ୍ତା ହେସି ଯେ। ଆଚ୍ଛା, ଠିକ୍ ଅଛେ। ଏଟାକେ ସେ ବେଣ୍ଡ ମାନେ ଟେଢ଼ା ହେଇଗଲା ଦେଖ, ଏଟା ଟେଢ଼ା ହେଇଗଲା ଦେଖ। ଏତ୍କି ପୁରା ହାର୍ଡ ଅଛେ ପଥରଟା। ଦେଖ, ଆଉ ଗୁଟେ ଆନିଛୁଁ, ଦେଖୁଁ କେନ୍ତା ହଉଛେ ଏଟା। ଏଟା ଗୁଟେ ସିଲ୍ ହେ, ଦେଖିପାରୁଥିବ, ରେଡି ହେଇଛେ ଏଟା। ଏଟା ସଜେ, ମାନେ ରେଡି କରିକିନା ଏଟା ନେସନ୍, ଆଉ ଏଟା ଫିନିସିଂ ଘରେ କରାଯାଏସି ଏଟାକେ। ଆର୍ ଦେଖିପାରୁଥିବେ, ଏଟା ଏ ସାଇଡ୍‌ର ଭିଉଟା ମସ୍ତ ଦେଖାଯାଉଛେ ଦେଖ। ଇଆଡ଼େ ଗାଁ ପଡ଼ା ଗୁରା ଅଛେ, ଖେତ୍ ଗୁରା ଅଛେ। ଏଟା ସ୍କୁଲ ଗୁଟେ ଦୁଇଟା ଅଛେ ହେଲା। ଯେବେ ବି ଆସଲେ ଏଇ ଭିଉରେ ଫଟୋ ଘିଚିବ, ଏଇ ଲୋକେସନରେ। ମସ୍ତ ଭିଉଟା ଅଛେ ପୁରା। ପୁରା ସୁନେହେରା ଜାଗା ଏଟା ପୁରା ମସ୍ତ। Good look. ଏଟା ବହୁତ ବଢ଼ିଆ ଅଛେ। ଏଟା ଜଙ୍ଗଲ ଅଛେ, ପାହାଡ଼ ଅଛେ, ସ୍କୁଲ ଘର ଅଛେ। ଏଟା ଭଲ୍ ସାଇଡ୍ ଦେଖାଯାଏସି ଆଉ। ଯାଉ ହେତ୍କି ପରେ। କାଣା ଅଛି? ଏନେ ଗୁଟେ ଦେଖ, ଦେବୀ ମାଟେ ବାସ କରସନ୍। ଏନେ ତାଙ୍କର୍ ଗୁମ୍ଫା ଏ, ଏନେ ସେ ବାସ କରସନ୍। ଦେଖିପାରୁଥିବେ ଏନେ ପାନି କୁଣ୍ଡିଲିଟେ ଗୁଟେ ଅଛେ, ଏନେ ପାଏନ୍ ରହେସି ସବୁବେଲେ। ଯଦି ପାହାଡ଼ ଚଢ଼ିଥିବ ଯେତେବେଲେ, କାହାକେ ଯଦି ବାଇ ଚାନ୍ସ ପାଏନ୍ ସୋସ୍ ଲାଗ୍ବା, ହେଲେ ଏନ୍କେ ଆସିକରା ପାଏନ୍ଟା ପିଇ ଯାଇପାର। ଏ ପାଏନ୍ଟା ପୁରା ଶୁଦ୍ଧ ଆଏ, ଏଟା କିଛି ଅସୁବିଧା ନି ହୁଏ। ଏନର୍ ପଚ୍ଲା ପାଏନ୍ଟା ଏଟା, ଏ ପାଏନ୍ଟା କେଭେ ନି ଅଟ୍ସି। ଏ ପାଏନ୍ଟା ସବୁବେଲେ ଥିସି ଏନେ। ଯେବେ ବି ଆଏବ, ଯେତେ ଖରା ଥିଲେ ବି ଆଏବ ନା, ଏନେ ପାଏନ୍ଟା ପାଏବ ତମେ। ଏଟା ପାହାଡ଼ର ଜଏଣ୍ଟ ଆଏ, ଦେଖୁଥିବ ଏଟା ଗାଁର ଲେଖେ ଅଛେ, ଏଟା ଜଏଣ୍ଟ ଆଏ ପାହାଡ଼। ଫାଇନାଲି ଆମେ ପହଞ୍ଚି ଯାଇଛୁଁ ଉପରେ। ଆଉ ବି ଟିକେ ଉପରେ ଅଛେ ହିଆଡ଼େ ଯିବାର୍ ଲାଗି, କିନ୍ତୁ ଏଖନ୍ ଟିକେ ପାଏନ୍ ସୋସ୍ ଲାଗୁଛେ, ପାଏନ୍ ଟିକେ ପିଇଦେମା। ଆଉ କାଣା ଆନିଛୁ ଖାଇ ଦେଖସୁଁ, ଖାଇମା ଟିକେ, ଆଉ ଯିମା ଉପରକେ। ପାଏନ୍ ବୋତଲଟେ ଅଛେ, ପାଏନ୍ ବୋତଲ ଆନିକରି ଆଜି ନି ଭୁଲବ ଫ୍ରେଣ୍ଡସ୍ ଗୁରା। ପାଏନ୍ ସୋସ୍ ବହୁତ ଲାଗ୍ସି ଉପରେ। ଖାଇମା ଆସ ସାଙ୍ଗରେ। ପଲେଇ ଆସ, କମ୍ ଅନ୍। ଏ ରାସ୍ତାରେ ଏନ୍ତା ଆସ୍ବ, ଏ ରାସ୍ତା ଅଛେ, ଚଢ଼ବ ଏନ୍ତା ସାଇଡ଼୍ରୁ ହେଲା। ଚଢ଼ବ ଏନେ ଗୋଟେ ଜାଗା ପହଞ୍ଚିବା ଗୁଟେ। ଏ ଜାଗାରେ ପଥର ଅଛେ, ଦେଖିପାରୁଥିବ ପଥର ସବୁ ଅଛେ। ଏନେ ଫଟୋ ଘିଚି ପାରବ ଭଲ୍ ଭଲ୍। ଭଲ୍ ଦେଖାସି ଫଟୋ ଗୁରା ଘିଚିବ ବେଲେ। ଗୁଟେ ଫଟୋ ଘିଚି ଦେଖଉଛୁଁ ଆମେ, କେନ୍ତା ଉଠ୍ସି ଦେଖୁନ୍ ଟିକେ ଏ ଭିଉଟା। ଦେଖିପାରୁଥିବେ ଏଟା ଗୁଟେ ବାଛୁର୍ ଲେଖା ଦେଖାଯାଉଛେ। କେନ୍ତା ଫଟୋ ଘିଚବା, କେନ୍ ପୋଜ୍‌ରେ ଆମେ ଦେଖେଇ ଦଉଛୁ ତମକେ। ଆଉ ବୋଲେ ନାଇଁ, ହେଇ ପୋଜ୍‌ରେ ଘିଚି ହବ ଫଟୋ। ଦେଖିପାରୁଥିବେ କ୍ୟାମେରାମ୍ୟାନ୍, ଏନେ ଉପରେ ଗୁଟେ ପଥର ଅଛେ। ଏ ପଥର ଚଢ଼ି ଏନ୍ତା ଭିଉଟା ଆସ୍ବା ପୁରା ଏନ୍ତା। ତାପରେ ଏନ୍ତା ଚଲୋ। ଏଇ ପୋଜିସନରେ ଘିଚି ହେଇପାରମେ ଫଟୋ। ଏଟା ଶିବ ଭଗବାନଙ୍କର ଷଣ୍ଢ ଆଏ। ଯେବେ ବି ତମେ ଆସ୍ବ ଏନେ, ଟିକେ ଏନେ ବସ୍ବ ଯିବ। ଏନେ କୁହାଯିସି କି ଷଣ୍ଢ ଉପରେ ବସିରେ ଗଲେ ହାତ୍ ଗୋଡ଼୍ ବଥା ନଉଛେ କାହାର ବି ନା, ହେଟା ଛାଡ଼୍ସି। ହେନ୍ତା ତାର୍ ମାନ୍ୟତା ଅଛେ ତାର୍। ଯେବେ ଆସ୍ବ ସେଦିନ ବସିକରି ଯିବ ଟିକେ। ଯେବେ ତମେ ଆସ୍ବ ଏନେ, ଦେଖ ଏନେ ପାଏନ୍ ଅଛେ। ଏ ପାଏନ୍‌କେ ବି ତମେ ପିଇ ପାର, ଅସୁବିଧା କିଛି ନୁହେଁ। ଏଟା ସବୁଦିନ ପାଏନ୍ ଥିସି ଏଟା। ଏ ପାଏନ୍ କେଭେ ନି ଅଟେ। ଯେତେ ଖରା ହଉଥିଲେ ଆଇଲେ ଏନେ ପାଏନ୍ ପାଇବ ତମେ। ପୁରା ଟପ୍‌ରେ ଅଛେ ଏଟା। ମନ୍ଦିର ସାମ୍ନାରେ ଅଛେ, ତାର ସାମ୍ନାରେ ହିଁ ଏଟା ଇଏ ପାନି ମଣ୍ଡିଟା ଅଛେ ଗୁଟେ। ଦେଖି ପାରୁଥିବେ ଗୁଟେ ଏନେ ମନ୍ଦିରଟେ ଅଛେ, ଶିବ ମନ୍ଦିର ଏଟା। ଏନେ ବୋଲ୍ ବମ୍ ହେସି, ଏନେ ପାଏନ୍ ଢାଲସନ୍, ଶିବରାତ୍ରିରେ ବି ଏନେ ପାଏନ୍ ଢାଲସନ୍। ଏଥର ଶିବରାତ୍ରି ହେଲା ବେଲେ ଏନେ ପୂଜା କରି ବହୁତ ଲୋକ୍ ଆସିଥିଲେ। ଦେଖୁଥିବେ ହେନେ କେତେ କେତେ ନଡ଼ିଆ ଗଦାଲା ହେଇଛେ। ଦେଖୁଥିବେ ହେନେ। ଏଟା ଶିବରାତ୍ରି ବେଲେ ଏନେ ପୂଜା କରାହେସି, ଆଉ ବୋଲ୍ ବମ୍ ବେଲେ। ଚଲୋ ଆଗେ ଯିମା, ଦେଖମା କାଣା ଅଛେ ଆଉ। ମନ୍ଦିରଟେ ଅଛେ। ଏ ମନ୍ଦିରଟା ଶିବରାତ୍ରିରେ ଆଉ ବୋଲ୍ ବମ୍‌ରେ ଖୋଲା ଯାଏସି। ଏଖନ୍ ତାଲା ମାରା ହେଇଛେ। ଏଖନ୍ ତ କିଛି ପୂଜା ପାଠ ନି ହେବାର୍ ଲାଗି ତାଲା ମାରା ହେଇଛେ। ଏନ୍ ଟିକେ କିଛି ସୁବିଧା ନି ହେଲେ ଏନେ ବାହ୍ମଣ ରହି ନି ପାରବାର୍। ଆଉ ଏଟା ଯେନ୍ ଦେଖୁଛନ୍, ଏଟା ଘର୍ ଗୁଟେ ବନୁଛେ, ଆଉ ଗୁଟେ ସିଆଡ଼େ ଗୁଟେ ଘର୍ ବନୁଛେ। ଏ ଘରଟା ଯଦି ବନିଯିତା ହେଲେ ଏନେ ବାହ୍ମଣ ରହି ପାରତେ, ଆଉ ଭଗବାନର ସେବା କରି ପାରତେ। ସରକାରକେ ଏତ୍କି ଅନୁରୋଧ ଆଏ କି ଗୁଟେ ଘରଟା ଗୁଟେ ବନାଯାଉ ଏନେ ବାହ୍ମଣମାନଙ୍କର ଲାଗିନ୍, ଏନେ କିଛି ସୁବିଧାଟେ ଦିଆଯାଉ, ଯେନ୍ଟା କି ସବୁବେଲେ ପୂଜା ପାଠ କରି ପାରମେ ବାହ୍ମଣ ଗୁରା, ଆଉ ଭଗବାନକେ ସେବା କରି ପାରମେ। ଏତ୍କି ଆମର। ଏନେ ଦେଖିପାରୁଥିବେ, ଏନେ ମସ୍ତ ସିନେରୀ ଅଛେ, ମସ୍ତ ଦେଖାଯାଉଛେ ଏଟା। ଏନେ ଫିଲ୍ମ ସୁଟିଂ ବି ହେଇପାରସି। ଆଉ ଯଦି ଛୋଟ ଛୋଟ ଫିଲ୍ମ ସୁଟିଂ କରବାର ଅଛି, ଆସିଯିବ, ଏନେ ଫିଲ୍ମ ସୁଟିଂ କରିପାରବ। ଦେଖିପାରୁଥିବେ, ଏଟା ଦୁଇଟା ପାଦ୍ ଚିହ୍ନ ଅଛେ, ଏଟା ଲକ୍ଷ୍ମୀ ମା'ର ଆଏ। ଦେଖିପାରୁଥିବେ, ଏଟା ସାପ୍ ଆଏ ଏଟା। ଏ ସାପ୍‌କେ ପିସ୍ ପିସ୍ କାଟି ଦେଇଥିଲେ। ହେଥିରେ ସବୁ ପିସ୍ ପିସ୍‌ରେ, ଏନେ ସାତ୍ ପିସ୍‌ରେ ଅଛେ ଏଟା। ଯେ ବି ଆସ୍ବ, ପାହାଡ଼ର ଏଣ୍ଡିଂ ଆଡ଼େ ପଲେଇ ଆସ୍ବ, ଏଟା ସାପ୍‌ଟା ଦେଖାଯିବା ଏନକେ। ଏଟା ସାପ୍ ଆଏ। ଦେଖିପାରୁଥିବେ, ଏଟା ପଥରର ଯେନ୍ତା ପୋଜିସନରେ ଖାଡ଼ା ହେଇଛେ। ଏ ପଥରଟା ଏନ୍ତା ପୋଜିସନରେ ସେ ସାଡ଼େ ନି ପଡ଼େ। ତାର ସେତ୍କି ମାନ୍ୟତା ଅଛେ। ଯଦି ସିଆଡ଼େ ପଡ଼ିଗଲା ପଥରଟା, ହେଲେ ଗାଁ ଦେଖୁଛ ନା, ଗାଁଟା ସବୁ ପଥରରେ ଗାଁକେ ମାଡ଼ିଦେବା ପୁରା, ଘରଗୁରା ସବୁ ଧସକେଇ ଦେବା। ଦେଖିପାରୁଥିବେ ଆପଣମାନେ, ଏନେ ଗୁମ୍ଫାଟା ଅଛେ। ତମେ ଯେବେ ବି ଆସ୍ବ ଏନେ, ଏନେ ଢୁକିଯିବ ଗୁମ୍ଫାରେ ଏନେ। ଆଉ ଦେଖିପାରୁଥିବେ, ଏନେ ଗୁମ୍ଫାଟା ଅଛେ ପୁରା। ପୁରା ଭିତରେ ପୁରା ଅନ୍ଧାର ଦେଖାଯାଏସି ପୁରା। ହଜି ଯିବ ଏନେ ଆସ୍ବ ହେଲେ। ଧ୍ୟାନ ସେ ଯିବ ଆଇବ ହେଲା। ଏନେ ଗୁମ୍ଫାଟେ ଅଛେ, ପୁରା ବହୁତ ବଡ଼ ଗୁମ୍ଫାଟେ ଅଛେ। ଉତରି ଗଲୁ, ଏଖନ୍ ପଲଉଛୁଁ। ବାଏ ବାଏ ଚଟଲି ପାହାଡ଼, ଟିମନା।